ମା ସମଲେଇ, ଜୟ କୋଶଲ। ମୁଇଁ ନଲିନୀ ସ୍ୱାଗତ କରୁଛେ ଆପଣମାନଙ୍କୁ ମୋର୍ ଇ ଚ୍ୟାନେଲ୍‌କେ, ଯାହାର ନାଁ ମା ସମଲେଇ ସମ୍ବଲପୁରୀ ବ୍ଲଗ୍। ଆଉ ସନ୍ଧ୍ୟା ଟାଇମ୍ ହେଇଗଲାନ, ଆଜ୍ ସକାଲୁ ମୁଇଁ କିଛି ଦେଖେଇ ନାଇଁ ପାରଲି, ମୋର୍ ଦେହ ଟିକେ ଭଲ୍ ନାଇଁନ କାଲିଠୁ କହୁଁ ତ। ଆଜ୍ ତ ଟିକେ ଚଲାବୁଲା କରିପାରୁଛେଁ, କାଲି ତ ପୁରା ଶୁଇ ପଡ଼ଲି, ଦିନ ସାରା ନ ଶୁଇଛେଁ। ତ କାଲିଠୁ ଇଟା ମାନଙ୍କର ଖାନା ପିନା ବି ହେନ୍ତେ ଠିକ୍ ଠିକାନା ନାଇଁନ, ଯାଣା ହେନ୍ତା କରିକି ଖାଇ ଦଉଛନ୍। ତ ଭାବଲି ମୋ ଛୁଆ ବି କାଲିଠୁ କିଛି ନୁହେଁ ଖାଏ ଏନ୍ତା ଭଲ୍ ଜିନିଷ୍। ଭାବି ମୁଁ ଭାବଲି ଟିକେ ଚାଉମିନ୍ ବନେଇ ଦଉଁ, ତାର୍ ଫେଭରେଟ୍ ଏ ତ, ଟିକେ ଯାଉଁ ଚାଉମିନ୍ ଟିକେ ବନାମା ଆଜି। ଆଉ ଆପଣଙ୍କ ସାଙ୍ଗେ ସେ ରେସିପିଟା ବି ସେୟାର କରିଦେମି ବୋଲି ଭାବଲି। ତ ଷ୍ଟାର୍ଟ କରୁଁ ରେସିପିଟା। ଏଠି ପାନିଟା ଗରମ ହେଇଗଲାନ, ଦେଖୁନ୍, ପାନି ଗରମ ହେଇଗଲାନ। ଆଉ ଏଥିରେ ତେଲ୍ ଟିକେ ଦେଇଦେମା। ଚାମଚେ 1.5 ଚାମଚ ଭଳିଆ ଦେଇଦେମା। ଆଉ ସେଥିରେ ନୁନ୍ ଟିକେ ଦେମା। ନୁନ୍ ଟିକେ ବି ଦେଇଦେମା। ନୁନ୍‌ଟା ଦେଇ ସାରଲା ପରେ ଚାଉମିନ୍‌କେ ଟିକେ ବଏଲ୍ କର୍ମା, ଚାଉମିନ୍‌କେ ଟିକେ ଲଗେଇଦେମା, ଲଗେଇକରି ଟିକେ ବଏଲ୍ କର୍ମା କହୁନ୍ ତ। ଏଟା ହେଇଗଲାନ। ଚାଉମିନ୍‌କେ ଟିକେ ବଏଲ୍ କରିଦେମା। ମୁଇଁ ଛୋଟ୍ ଛୋଟ୍ ଟୁକଡ଼ା କରିକି ରଖିଛେଁ। ଏଟାକେ ସେ ପାଏନ୍ ଥିନ୍ ଦେଇ ଦେଇକରି ଟିକେ ଘାଣ୍ଟି ଦେମା। ଘାଣ୍ଟି ଦେଇକରି ଥାଲିଟେ ଢାପି ଦେମା, 4-5 ମିନିଟ୍ ଯାକ ବଏଲ୍ କର୍ମା। ବଏଲ୍ ହେଇଗଲାନ। ଏଇଟା ମୁଇଁ ଦୁଇ ତିନି ଥର ପାନିରେ ଧୁଇ ଦେଇଛେ। ଏଟା ସବୁ ସାମଗ୍ରୀ କାଟାକୁଟି ହେଇଯାଇଛେ। କଞ୍ଚା ମିର୍ଚା, କ୍ୟାପ୍ସିକମ୍, ଅଦା, ପିଆଜ୍, ଗାଜର୍, ଆଉ ଏଇଟା ଇଆଡ଼େ ହେଲା ମ୍ୟାଗି ମସଲା, ବ୍ଲାକ୍ ପେପର୍, ଗରମ ମସଲା, ଏଇଟା ସବୁ ସସ୍ ମାନେ ଆଉ ଚିକେନ୍ ମସଲା, ଏସବୁ ରେଡ଼ି ହେଇଯାଇଛେ। ଏଇଟା ସବୁ ରେଡ଼ି କରି କରି ରଖିଛେଁ। ଆଉ ଏଇଟା ତେଲ୍ କଢ଼େଇ ଏଇଟା ବସେଇ ଦେଇଛେଁ, ଏଇଥିରେ ତେଲ୍ ଦେଇଦେମା। ତେଲ୍‌ଟା ଗରମ ହେଇଗଲାନ, ସେଥିରେ ଦେମା କଞ୍ଚା ମିର୍ଚା। କଞ୍ଚା ମିର୍ଚା ଚାରିଟା କାଚିଥିଲି ମୁଇଁ, ଆଉ ସେଥିରେ ଦେଇଦେମା ଅଦା, 1 ଇଞ୍ଚ ବାଗିର ଅଦା କାଟିକିରି ରଖିଥିଲି ଛୋଟ୍ ଛୋଟ୍‌ଟା। ତାପରେ ସେଥିରେ ଦେଇଦେମା ପିଆଜ୍, ଦୁଇଟା ପିଆଜ୍ ମୁଇଁ ମିଡ଼ିୟମ୍ ସାଇଜ୍‌ର କାଟିଥିଲି, ସେଥିରେ ପକେଇଦେମା। ଆଣ୍ଡ ଭଲ୍ ଭାବେ ଟିକେ ଘାଣ୍ଟି ଦେମା। ଟିକେ ସବୁକୁ ଫରେ ଫରେ ଦେମା କହୁନ୍ ତ, ସେ ଢିଣା ଢିଣା ହେଇଥିସି, ମାନେ ମୁଡ଼ା ମୁଡ଼ା ହେଇଥିସି ନାଇଁ କେଁ ପିଆଜ୍ ମାନେ, ସେଟାକେ ଫ୍ରାଏ ଏନ୍ତା ଫରେ ଫରେ ଦେମା। ତାପରେ ସେଥିରେ ଦେଇଦେମା ଗାଜର୍ ଆଉ କ୍ୟାପ୍ସିକମ୍ ଦୁଇଟାକେ ଦେଇଦେମା ଆଉ ଭଲ୍ ଭାବେ ଘାଣ୍ଟି ଦେମା। ଭଲ୍ ଭାବେ ସବୁ ଗୁଲେଇ ଗୁଲା ସାରି ଦେଲା ପରେ ତାକେ ଟିକେ ଢାପି ଦେମା, ଟିକେ ସଫ୍ଟ ହେବାର୍ ଲାଗି। ଥରେ ଦୁଇ ଥର ଏନ୍ତା ଢାପି ଢାପି କରି ଘାଣ୍ଟି ଦେଇକରି ସେଥିରେ ଦେଇଦେମା କୁବିକେ। କୁବିର କ୍ୱାଣ୍ଟିଟିଟା ବେଶୀ ଅଛେ, ମୁଇଁ ଟିକେ ବେଶୀ ପରିମାଣରେ ବନଉଛେଁ ତ, ଏମାନେ ଟିକେ କୁବି ବେଶୀ ପସନ୍ଦ କରସନ୍ ବୋଲି ମୁଇଁ ଟିକେ ବେଶୀ ଦେଇଛେଁ। ଆପଣ ଟିକେ କମ୍ କରିପାରବେ, ବେଶୀ ନାଇଁ ଦେବାର କଥା, କିନ୍ତୁ ମୁଇଁ ଟିକେ ବେଶୀ ଦେଇ ଦେଇଛେଁ। ଆଉ ସେଥିରେ ଦେଇଦେମା ଟିକେ ନୁନ୍। ନୁନ୍ ଦେଲେ ଟିକେ ସଫ୍ଟ ବି ହେସି, ନୁନ୍‌ଟା ବି ଭେଦବା, ଆଉ ସେଥିରେ ପାନିଟା ବାହାରି କରି ସେ କୁବିଟା ବି ଟିକେ ସିଝିଯିବା। ଭଲ୍ ଭାବେ ଟିକେ ସବୁଆଡ଼େ ଗୁଲେଇ ଗୁଲା ଦେଲା ପରେ ଘାଣ୍ଟି ଦେମା, ଆଉ ଫେର୍ ଥାଲି ଢାପିକରି ଟିକେ ଛାଡ଼ିଦେମା। ଦେଖୁନ୍, ଏଟା ଫେର୍ ଟିକେ ଟିକେ ସଫ୍ଟ ହେଇ ଆସ୍ଲାନ। ଆଉ ସେଥିରେ ଏବେ ପକାମା କିଛି ମସଲା, ସବୁ ମସଲା ଗୁଡ଼ାକ ପକାମା। ଫାର୍ଷ୍ଟ ଦେମା ମ୍ୟାଗି ମସଲା। ଏଥିରେ ମୁଇଁ ଗୁଟେ ଜିନିଷ ଦେବାର୍‌କେ ଭୁଲି ଯାଇଛେଁ, ଆପଣମାନେ ମନେ କରିକରି ଦେବେ। ଏଥିରେ ଟିକେ ଦେବାର୍ କଥା ଭିନେଗାର। ଭିନେଗାରଟା ମୁଇଁ ଭୁଲିଗଲି ଟିକେ। ଭିନେଗାର ଟିକେ ପକାବେ ଚାମଚେ ଭଳିଆ, ତାର୍ ଚଟପଟା ସ୍ୱାଦ୍ ଆଏସି ବି। ମୁଇଁ ଦେବାର୍‌କେ ଭୁଲିଗଲି। ତାପରେ ଦେମା ଏଇଟା ବ୍ଲାକ୍ ପେପର୍, ମାନେ ଗୋଲମରିଚ ପାଉଡ଼ର। ଗୋଲମରିଚ ପାଉଡ଼ରକେ ମୁଇଁ ପକେଇଦେଲି। ଏଇଟା ଦେଲି ଚିକେନ୍ ମସଲା 1 ଚାମଚ, ଆଉ ଏଇଟା ଗରମ ମସଲା। ଏସବୁ ମୁଇଁ ଅନୁମାନିକରେ ଦେଇ ଦଉଛେଁ କଥା, ଟିକେ ମାନେ ଚାମଚେ ଚାମଚେ କ୍ୱାଣ୍ଟିଟି ହିସାବରେ ଦଉଛେଁ, ଗୋଟେ ଗୋଟେ ଚାମଚ। ଆଉ ସବୁକେ ଭଲ୍ ଭାବେ ଗୁଲେଇ ଦେମା। ଏଟା ଦେଖୁନ୍, ସଫ୍ଟ ହେଇଗଲାନ, ସବୁ ମସଲା ପଡ଼ି ସାରିଲାନ। ଆଉ ଏଥିରେ ଦେମା, ତାପରେ ଚାଉମିନ୍‌କେ ଦେଇଦେମା। ଚାଉମିନ୍ ଦେଖୁନ୍, ଫୋରେ ଫୋରେ ହେଇକରି ଅଛେ। ଚାଉମିନ୍‌ଟାର କ୍ୱାଣ୍ଟିଟି ବି ମୋର୍ ବେଶୀ ଅଛେ, କାଏଁଥିର୍ ଲାଗି ବେଶୀ ଲୋକ୍ ଖାଏମୁ, ଆମେ ଖାଏମୁ, ଫେର୍ ମୋର୍ ସେ ଭାଞ୍ଜି ମାନଙ୍କୁ ବି ଟିକେ ଦେସି, ସେମାନଙ୍କୁ ଛାଡ଼ିକରି ମୁଇଁ କିଛି ଜିନିଷ୍ ନାଇଁ ଖାଏ। ତ ଟିକେ ମୁଇଁ ବେଶୀ ବନାସି। ତାପରେ ଇଟା ଦେମା ସସ୍ ମାନେ, ଏଟା ଚିଲି ସସ୍ ଟିକେ ଦେଇ ଦଉଛେଁ। ଚିଲି ସସ୍ ଟିକେ, ଏଟା ଟିକେ ଡେଣା ହେଇଗଲାନ କାଏଁ ରହି ରହି କରି, ଫ୍ରିଜରେ ରଖିଦେସି ବେଲେ ଟିକେ ବାକି ଦେଇ ଦେଇଛି। ଏଇଟା ଦେଇଛେଁ ଟମାଟୋ ସସ୍। ଚିଲି ସସ୍ଟା ସବୁବେଲେ ୟୁଜ୍ ନାଇଁ ହେବାର୍ ତ ମୋର୍, ସେଥିର୍ଲାଗି ସେଟା ଟିକେ ଜାମ୍ ହେଇଯାଉଛି। ଆର୍ ଦେଇଦେଲି ଟମାଟର ସସ୍, ଆଉ ଏଛେନ୍ ଲାଷ୍ଟରେ ଦେମା ଏଇଟା ଟିକେ ସୋୟା ସସ୍। ସୋୟା ସସ୍ଟା ଟିକେ ହଲେଇ ନାଇଁ ଥାଇ ବେଲେ ମୁଇଁ ଟିକେ ଫେର୍ ଟିକେ ହଲେଇ ଦେଲି। ଆଉ ସୋୟା ସସ୍ ଟିକେ 1 ଚମଚ ବରାବର ଦେଇଦେବେ, ବେଶୀ ନାଇଁ ଦେବେ, ବେଶୀ ଦେଲେ ବି ତାର୍ ସ୍ମେଲଟା ଅଲଗା ଆଏସି। ଆଉ ଭଲ୍ ଭାବେ ଏଇଟାକେ ଗୁଲେଇ ଦେମା, ସବୁଟାକେ ମିଶେଇ ଦେମା। ଲାଷ୍ଟରେ ଏଥିରେ ଗୁଟେ ମୁଇଁ ସିକ୍ରେଟ୍ ଜିନିଷଟେ ଦେଇଛେଁ, ସେଟା ଆପଣମାନେ ସମସ୍ତେ ଜାଣି ବି ଥିବେ ସମସ୍ତେ, ବାକି ମୁଇଁ ସବୁଦିନ ଦେସି ଏଇଟା, ଯେନ୍ଟା ଦେଲେ କି ତାର୍ ଟେଷ୍ଟଟା ଦୁଇ ଗୁଣା ବଢ଼ି ଯାଏସି। ସେଟା ହଉଛେ, ଏଇଟା ହଉଛେ ଚାଇନା ସଲ୍ଟ। ଏ କହେସନ୍ ଚାଇନା ସଲ୍ଟ। ସେଟା ସ୍ୱାଦ ଅନୁସାରେ ଦେବେ, ବେଶୀ ନାଇଁ ଦେବେ, ବେଶୀ ଦେଲେ ବି ତାର୍ ଟେଷ୍ଟ ଭଲ୍ ନାଇଁ ଲାଗେ। ଯେତ୍କି ବାହାର କରିଦେଲି, ସେଥିରୁ ଟିକେ ରଖିଦେଲି। ଇଟା ପକେଇକରି ଦେଖିବେ କେବେ, ବହୁତ ଟେଷ୍ଟି ଲାଗ୍ସି। ଚାଇନା ସଲ୍ଟ ସବୁ ମାନେ ଚାଉମିନ୍ ଷ୍ଟଲ୍, ସବୁ ଷ୍ଟଲ୍ ମାନକେ ଥିସି କହୁନ୍ ତ, ସମସ୍ତେ ଇଟା ପକାସନ୍। ଇଟା ମେନ୍ ଇନଗ୍ରିଡ଼ିଏଣ୍ଟ ଏ ତାକର୍, ଇଟା ଟେଷ୍ଟ ବଢ଼ାବାର୍ ଲାଗି। ଆଉ ଇଟା ସମସ୍ତଙ୍କର୍ ଲାଗି ବାଢ଼ି ଦେଲିନ। ଇଆଡ଼େ ଆଜ୍ଞା ଘରକୁ ଦେଇଛେଁ, ମା'କେ ଆଉ ନିନିକେ, ଇଟା ସମସ୍ତଙ୍କୁ ବାଢ଼ିକରି ଦେଇଛେଁ। ଆଉ ଆମର୍ ହେଇଗଲା ଇଟା ରେଡ଼ି, ଆଉ ସର୍ଭିସ୍ ହେଇଗଲା ଇଟା, ଖାନା ପିନା ଚାଲିଛେ। ଆପଣମାନେ ଏଟା ଟିକେ ଦେଇକରି ଦେଖିବେ, ଆଉ ମତେ ବତାବେ କମେଣ୍ଟ ଦ୍ୱାରା କେନ୍ତା ଲାଗଲା ଯେ, ଭଲ୍ ଲାଗଲା କି ନାଇଁ। ହ୍ୟାଲୋ ଫ୍ରେଣ୍ଡ, ଆଉ ଇଟା ଚାଲିଛେ ଆମର୍ ଚାଉମିନ୍ ପାର୍ଟି। ଆଉ ଚାଉମିନ୍ରେ ମୁଇଁ ଯେନ୍ ଯେନ୍ ଇନଗ୍ରିଡ଼ିଏଣ୍ଟ ମାନେ ମିଶାଲି, ଆଉ ସେଥିରେ ଯେନ୍ ଗୁଟେ ଲାଷ୍ଟ ସିକ୍ରେଟ୍ ଇନଗ୍ରିଡ଼ିଏଣ୍ଟଟେ ଆପଣଙ୍କୁ କହିଛେ, ସେଟା ଆପଣ ମିଶେଇକରି ଦେଖିବେ, ଆଉ ତାପରେ କହିବେ ଚାଉମିନ୍ କେନ୍ତା ବନଲା ବୋଲିକିରି। ସେ ଜିନିଷଟା ମିଶାଲେ ଚାଉମିନ୍ର ଟେଷ୍ଟ ଦୁଇ ଗୁଣା ହେଇଯାଏସି। ମତେ ତ ସେନ୍ତା ଲାଗ୍ସି, ବାକି ଆପଣଙ୍କୁ କେନ୍ତା ଲାଗ୍ବା ଯେ ବତାବେ। ଆଉ ଇଟା ଥିଲା ଆଜିର ଭିଡ଼ିଓ। ଆଉ ଭିଡ଼ିଓଟା ଯଦି ବି ଭଲ୍ ଲାଗଲା, ତାହେଲେ ଲାଇକ୍ଟେ ସିଓର କରବେ। ଆପଣମାନେ ଲାଇକ୍ ନାଇଁ କରବା, ପ୍ଲିଜ୍ ଲାଇକ୍ଟେ କରବେ। ଲାଇକ୍ କଲେ ଆମର୍ କନଫିଡେନ୍ସ ବଢ଼ସି, ସବୁ ୟୁଟ୍ୟୁବର୍ ମାନଙ୍କର କନଫିଡେନ୍ସ ବଢ଼ସି। ଆପଣ ମତେ କମେଣ୍ଟ ଦ୍ୱାରା ଜଣାବେ, ମୁଇଁ ଭୁଲ୍ କରିଥିଲେ ବି ଆପଣମାନେ ଜଣାବେ। ଇଟା ନାଇଁ ଖାଲି ମତେ ଭଲ୍ କଥା କହିବେ, ମାନେ ମତେ ପସନ୍ଦ କରବେ, ଇଟା ନାଇଁ କହେବା। ବାକି ଯଦି ମୁଇଁ କିଛି ଭୁଲ୍ ଜିନିଷ୍ କିଛି ଯଦି ଆପଣଙ୍କୁ ଭଲ୍ ନାଇଁ ଲାଗଲା, ତଥାପି କହେବେ ଯେ ଆମେ ଜାଣିପାରମୁ କେନ୍ଟା ଭୁଲ୍ ଆଉ କେନ୍ଟା ଭଲ୍, ଆପଣମାନଙ୍କୁ କେନ୍ଟା ପସନ୍ଦ ଲାଗୁଛି ଯେ ଆମେ ଜାଣିପାରମୁ। ଆଉ ସେ ହିସାବରେ ଆପଣଙ୍କୁ ଭିଡ଼ିଓ ଦେଖାବାର୍କେ ଚେଷ୍ଟା କରମୁ। ଆପଣ କହେବେ ବେଲେ ସିନା ମୁଇଁ ଜାନମି। ଆପଣ କମେଣ୍ଟ ଦ୍ୱାରା ମତେ ଜଣାଉନ୍। ଆପଣମାନେ କମେଣ୍ଟ ନାଇଁ କରବା, ମତେ ବହୁତ ଖରାପ ଲାଗୁଛେ। ଆଉ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ପାସେ ଥିବା ବେଲ୍ ଆଇକନ୍କେ ବି ଦବେଇ ଦେବେ, ଆଉ ସେଥିରେ ଆସବା ଯେନ୍ ଅପସନ୍ ଗୁଡ଼ାକ, ସେଥିରେ ଅଲ୍ ବି ଦବେଇ ଦେବେ, ଯାହା ଦ୍ୱାରା କି ମୋର୍ ଭିଡ଼ିଓ ମାନେ ଆପଣମାନଙ୍କର ପାଖକେ ପହଞ୍ଚି ଯାଇପାରବା। ଆଉ ମତେ ଆଜ୍ ଟିକେ ଭଲ୍ ନାଇଁ ଲାଗ୍ବା, ଟିକେ ସେଁ ସେଁ ବି ହେଇଯାଉଛେ, ହେଥିଲାଗି ସବୁ ଭଏସ୍ ଓଭର୍ ଦେଇଦେଲି। ଆଉ କିଛି ଆଜି ଦେଖେଇ ନାଇଁ ପାରେନ। ଆଜି ଭିଡ଼ିଓଟା ଇନ ଏଣ୍ଡ କରୁଛୁଁ। ରହିଲି, ଜୁହାର, ଜୟ ମା ସମଲେଇ।